ଜୁହାର। ୟୁକେ ଯୁଗେଶ୍ୱର ତାଣ୍ଡି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ। ଆଏଜ୍ ମୋର୍ କବିତା 10 ମାଇଲ୍ ନୁ କରୁଛେଁ ଫୋନ୍। ଏ 10 ମାଇଲ୍ ନୁ କରୁଛେଁ ଫୋନ୍, ନିରୁପମା ଟିକେ ଶୁନ୍। 10 ମାଇଲ୍ ନୁ କରୁଛେଁ ଫୋନ୍, ନିରୁପମା ଟିକେ ଶୁନ୍। ଆରେ ଯେନ୍ ଦିନୁ ମୁଇଁ ତତେ ଦେଖିଲି, ପୁରି ଉଠଲା ମୋର୍ ମନ୍। ଆର୍ ମତେ ଲାଗୁଛେ ସତେ କାଏଁ ଯେ ତୁଇ ଲକ୍ଷ୍ମୀ ଅଂଶେ ହେଇଛୁ ଜନମ୍। ତତେ ଦେଖିଲି ବୋଲି ଆଏଜ୍ ଦୁକାନ ପାଇଲି, ମାଲିକ୍ ବି ହେଲି। ତୁଇ ମୋର୍ ହ କି ନାଇଁ ହ, ନାଇଁ ସୁଝି ପାରେ ତୋରି ଋଣ୍। 10 ମାଇଲ୍ ନୁ କରୁଛେଁ ଫୋନ୍, ନିରୁପମା ଟିକେ ଶୁନ୍। ଲୁକେ କହେସନ୍ ଗା ଗୁରି, କାହାର ହାତେ ତରି ତ କାହାର ହାତେ ମରି। ଯେ ପାଏସି ବଢ଼ିଆ ନାରୀ, ତାହାକେ ମିଲସି ପରେ ଖିରି ପୁରୀ। ଆର୍ ସହରୀ ହେଲେ ବି ଇ ଗଅଁଲିର୍ ଚଲନ୍, ଇଟା ଏ ତୋର୍ ଭଲ୍ ଗୁଣ୍। 10 ମାଇଲ୍ ନୁ କରୁଛେଁ ଫୋନ୍, ନିରୁପମା ଟିକେ ଶୁନ୍। ମୋର୍ ଆଗାନେ ଆଇ ବୁଢ଼ୀ ତୋର୍ ଯେନ୍ କରୁଥିଲା ଟିଙ୍ଗ୍ ଟିଙ୍ଗ୍, ଲାଖେରେ ଗୁଟେ ମୋର୍ ନାତେନ୍ ଆଏ ବୋଲି ମାରୁଥିଲା ଜହ ଡିଙ୍ଗ୍। ଲାଖେରେ ଗୁଟେ ମୋର୍ ନାତେନ୍ ଆଏ ବୋଲି ମାରୁଥିଲା ଜହ ଡିଙ୍ଗ୍। ତୋର୍ ହାତର୍ ତୁନ୍ ପରେ ଗୁର୍ଦୁ ସୁଆଦ୍, ଆରେ ତୋର୍ ହାତର୍ ତୁନ୍ ପରେ ଗୁର୍ଦୁ ସୁଆଦ୍, ଲାଗିଥିଲେ ବି ଜହ ନୁନ୍। 10 ମାଇଲ୍ ନୁ କରୁଛେଁ ଫୋନ୍, ନିରୁପମା ଟିକେ ଶୁନ୍। ନାନୀ ଭେନେଇ ମାନେ ମନା କଲେ ବି ତୋର୍, ନାନୀ ଭେନେଇ ମାନେ ମନା କଲେ ବି ତୋର୍, ମୋର୍ ସାଙ୍ଗେ ହଉଛୁ କଥା ଲାଗି ମନେ ମନେ ତତେ ନିଜର୍ କରି ନେଲିନ, ଆର୍ ନାଇଁ ଘୁରାବାର୍ ମଥା, ଆର୍ ନାଇଁ ଘୁରାବାର୍ ଇ ମଥା। ତୋର୍ ହାତେ ମୋର୍ ଜୀବନ ବିକା, ତୋର୍ ହାତେ ମୋର୍ ଜୀବନ ବିକା, ଉଧାରୀ ହଉ କି ହଉ ରୁକା, ଆର୍ ସବୁ କଥା ଖାଇଗଲା ଘୁମ୍। 10 ମାଇଲ୍ ନୁ କରୁଛେଁ ଫୋନ୍, ନିରୁପମା ଟିକେ ଶୁନ୍। 10 ମାଇଲ୍ ନୁ କରୁଛେଁ ଫୋନ୍, ନିରୁପମା ଟିକେ ଶୁନ୍। ଧନ୍ୟବାଦ, ଜୁହାର।